ଇଟା ମୋର୍ ନାନୀ ଆଉ ଜିଜା ମାନେ ବୁଲି କାଜି ଆସିଛନ୍ ଆମର୍ ଘରକେ। ତ ଆମକେ ବି କହେଲେ ବେଲେ ଆମେ ବି ବୁଲି କାଜି ଇଟା ଆସିଛୁଁ। ଇଟା ଆମର୍ ନିନି ଏ। ହାଏ କରିଦେ ବେଟା। ହାଏ, କଜୁନ ଟେ ହାଏ କହିଦେ। ହାଏ। କେନ୍ତା ଅଛ ସଭେ କହିଦେ। କେନ୍ତା ଅଛ ସଭେ? ମୁଇଁ ତ ବହୁତ ଭଲ ଅଛେଁ କହିଦେ। ମୁଇଁ ତ ବହୁତ ଭଲ ଅଛେଁ। ଆଉ ମାମା ଘର ବୁଲିକେ ଆସିଛେଁ। ମାମା ଘର କହିଦେ ଟିକେ। ହସିଦେ। ହଁ, ହସିଦେଲା। ଦେଖିଲେ ଆମର୍ ନିନି କେତେ ସୁନ୍ଦର କଥା ହେସି ଯେ। ଆମର୍ ନିନି କେତେ ବଢ଼ିଆ କଥା ହେସି ନା ବେଟା? ମାମା କାହିଁ ଯାଇଛେ ବେଟା? କାହିଁ ଯାଇଛେ ମାମା? କହିଦେ ତ। କହିଦେ ଟିକେ। ନି ଜାନି। ଭାତ ଦେଖୁଥିମା। ହଁ, ଠିକ୍ ଅଛେ ନା। ଇଟା ତାର୍ ମଉସା ସଙ୍ଗେ ଆମର୍ ନିନି ଏନ୍ତା ଖେଲୁଥିଲେ ଆମର୍ ଟୁଙ୍କୁ ସଙ୍ଗେ, ଆର୍ ଟୁଙ୍କୁର ଫଟୋ ବି ଉଠଉଥିଲେ। ଆମର୍ ନିନି ତାର୍ ମଉସାକେ ବହୁତ ଭଲ୍ ପାଏସି, ତ ସଙ୍ଗେ ଏନ୍ତା ଖେଲୁଛନ୍ ସେମାନେ। ଆଉ ଇଟା ମୋର୍ ବଡ଼ମା ମାନେ ବି ଏଖେନ୍ ଆସୁଛନ୍, ତ ଆମେ ଇଟା ବାଟ୍ ଦେଖୁଛୁଁ ତାଙ୍କର୍। ସେମାନେ ପହଞ୍ଚି ଆସ୍ଲେନ। ଆଦି, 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 ଆସୁଛନ୍, ଆସୁଛନ୍, ଆସୁଛନ୍। ଆମେ ଦେଖମା ନେ ବେଟା କେନ୍ତା ଉତଲମେ ଜି, ଡଲମୁନୁ ମାଗିରା ଉତଲମେ କେନ୍ତା ଦେଖମା, ଏ, ଦେଖମା, ଦେଖମା। ର, ର। ଦେଖମା, ଦେଖମା, ନେ ବେଟା। ନେ ବେଟା, ଦେଖମା, ଦେଖମା, ଦେଖମା। ଟୁଙ୍କୁ କେନ୍ତା ହଉଛେ ଦେଖ। ଆମର୍ ଟୁଙ୍କୁ ଯେ ବି ହେଲେ ଏନ୍ତା ବହୁତ ଖୁସି ହେଇସି। ଆମର୍ ଘରର୍ ଯେ ବି ପହଞ୍ଚି ଯିମୁ ହେଲେ ଆମକେ ବି ଏନ୍ତି କରସି ଆଉ ଚଢ଼ି ଯାଉଥିସି ପୁରା ଉପରେ। ତ ଇଟା ଦେଖିକିରି ସେମାନକେ ସେ ବହୁତ ଖୁସି ହେଇଯାଉଛେ। ବଡ଼ମାକେ ଆଇଲେ କି ନିନି ଇଟା ଜୁହାର କରୁଛେ, ଆଉ ବଡ଼ମା ତାକେ ପାପୁ କରି ପକାଲେ। ଆଉ ଏଖେନ୍ ତାକେ ପାପୁ କରିକିରି ଘର୍ ଆଡ଼େ ନଉଛନ୍। ବାପା ଭି ନିନି ଲାଗି ସାର୍ଟ, ପ୍ୟାଣ୍ଟ, ଜୁତା ଆଉ ଚପଲ ଏନ୍ତେ ଆନି ଦେଇଥିଲେ। ଆଉ ନିନି ଇଟା ବାଛୁଛେ, ଇଟା ପିନ୍ଧବି କି ସେଟା ପିନ୍ଧବି କହିକିରି। ଆଉ ବାପା ଭି ଇଟା ତାକେ ଦେଖଉଛନ୍ କେନ୍ଟା ପିନ୍ଧବା କହିକିରି ତାର୍ ଗୁଡ଼େ ଲଗେଇକିରି। ଆଉ ସାର୍ଟ ମାନେ ଭି ଆନି ଦେଇଥିଲେ। ଆଉ ନିନି ଯେବେ ଭି ଆଏସି ହେଲେ ବାପା ସବୁବେଲେ ନିନି ଆସୁଛେ କହେଲେ ତାର୍ ଲାଗି ସାର୍ଟ ପ୍ୟାଣ୍ଟ ଯେନ୍ତା ହେଲେ ଭି ନେଇକିରି ଆଏସନ୍। ତ ଇଟା ବାପା ତାର୍ ଲାଗି ଜୁତା ଭି ଇଟା ଆନିଛନ୍। ତ ବାପା ତାକେ ଇଟା ଜୁତାକେ ପିନ୍ଧେଇକିରି ଦେଖୁଛନ୍, ଠିକ୍ ହେଉଛେ କି ନି ହେବାର୍ କହିକିନା। ଆଉ ସେ ବି ବହୁତ ଖୁସି ହେଇଯିସି। ଆଉ ମା ଇଟା ବସିକିରି ଇଠାନେ ଦେଖୁଛେ, କେନ୍ତା କରୁଛନ୍ ଯେ ଦୁହି ଜଣ। ଆମର୍ ନିନିକେ ଇଟା ମୋର୍ ବହେନ୍ର ବିହା ବାଦ୍ ଇଟା ବହୁତ ଦିନ ହେଇଗଲାନ ଇଟା ଆଏସଛନ୍, କାଏଁଯେକି ଲକଡାଉନ୍ ଲାଗି ଆସି ନି ପାରୁଥେଇ। ତ ଏଟା ଏଖେନ୍ ଆଏସଛନ୍। ମତେ ବି ଖୁସ୍ ଲାଗୁଥିଲା ଆମର୍ ନିନିକେ ଦେଖବାର୍ ଲାଗି। ଆଉ ଆମେ ଏଟା ବି ଇଟା ଗଲୁଁ କହେଲେ ବେଲେ। ଆଉ ବିହାର କେସେଟ୍ ବି ନି ଆସିଥାଇନ। ବିହାର ଏଟା କେସେଟ୍ଟା ବି ଆସିଛେ। ତ ଏନ୍ତା ସଭେ ବସିକିରି ଏନ୍ତା ଦେଖୁଛନ୍। ମୁଇଁ ବି ନି ଦେଖିଥାଇନ। ବହୁତ ଦିନୁ ଏନ୍ତା ଆସିଛେ ବେଲେ ଆମର୍ ନିନି ସବକର୍ ସାଙ୍ଗେ ଗେହ୍ଲେଇ ହଉଥିସି। ଇତାର୍ ନେ ସେତାର୍ ନେ ଏନ୍ତା ପାଇ ହଉଥିବା ଆଉ ଗେହ୍ଲେଇ ହଉଥିବା। ଆଉ ତା ଦାଦାକେ ବି ବହୁତ ଭଲ୍ ପାଏସି ସେ। ତ ଆମେ ଇଟା ସବୁ ଇଠାନେ ଏନ୍ତି ବୁଲି ବୁଲାକିରି ଇଟା ଆମେ ଏଖେନ୍ ଘରକେ ବାହାରୁଛୁଁ। ଆଏଜ୍ ତ ରବିବାର ଏ, ତ ଶନିବାର ଆଉ ରବିବାରଟା ପୁରା ସଟଡାଉନ୍ ଥିସି, ଦୁକାନ ବଜାର ମାନେ ସବୁ ପୁରା ବନ୍ଦ ଥିସି। ତ ଆମର୍ ରୋଡଟା ପୁରା ସୁନସାନ ଅଛେ। ତ ଇଟା ଆମେ ବାହାରି ଗଲୁନ। ଆଏଜ୍ ତ ବର୍ଷା ବୁର୍ଷି ବି ନି କରି, ପୁରା ସବୁଆଡ଼େ ଶୁଖା ପାଗ୍ ଅଛେ। ତ ଭଲ୍ ଲାଗୁଛେ ହେନ୍ତି କହୁଁ, ପାଗଟା ବି ହେନ୍ତି ହାଲକା ହାଲକା ଟିକେ ବାଦଲ ଅଛେ, ବେଶୀ ନିନ। ତ ଇଟା ଆମେ ଯାଉଛୁଁ। ତ ରଖୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ।